ହ୍ୟାଲୋ ଫ୍ରେଣ୍ଡସ୍ ମାନେ, ଆଜି ନୂଆ ଭିଡ଼ିଓକୁ ଆପଣଙ୍କୁ ସ୍ୱାଗତ ହେ। ଆଜି ଆମେ ଆମର ମେଟ୍ରିକ୍ ବ୍ୟାଚ୍ 2005ର ଭୋଜି କରି ଯିବାର ପ୍ଲାନ୍ ଥିଲା, ତ ବହୁତ ପିଲାକର କ୍ୟାନସଲ୍ ଲାଗି ଆମେ ବାଧ୍ୟ ହେଇକରି ଆମର ଭୋଜିକେ ବନ୍ଦ କଲୁ। ତ ଏବେ ଭୋଜିର ଗୁଟେ ଅଫସୋସକେ ମେଟାବାର୍ ଲାଗି ଆମେ ଗୁଟେ ଭଜା ପ୍ଲାନ୍ କରୁଛୁଁ, ଯେନ୍ଟାକି ଆମର ସାଙ୍ଗେ ଅଛନ୍ ଅନି, କେଶବ, ଗଜେନ୍ଦ୍ର, ଏନ୍ତିକି 9-10ଟା ପିଲା ଆମେ ଅଛୁଁ। ତ ଭୋଜି କର୍ମୁ ଯେ ଏବେ ଭଜା କର୍ମୁ ଯେ ଏବେ ମାଂସ ଘିନି ଆଇଛୁଁ। ଇଟା ବଜିଯିବା ଏବେ 3:30 ହେବାନ, 3:30, 4 ହେଇଗଲାନ। ଏବେ ସନ୍ଧ୍ୟାରେ ଭଜାଟେ କର୍ମା। ତ ଏବେ ଆମେ ମାଂସ ଘିନି ଆଇଛୁଁ। ହଟଲିରେ ତ ମାଂସ ନାଇଁ ଥାଇ, ତ ତାକର୍ ଘରକେ ଖାଇଥିଲୁ। ଏବେ ମାଂସ କଟା ଚାଲିଛେ ଆମର। ବ୍ୟାକ୍ କ୍ୟାମେରା କରିଦେ। କଲୁ ନ ଯେ କାଁ ହେଲା? ବିନା ଟେନସନରେ ତୁଇ କରୁଛୁ। ରାଜକେ ଟିକେ ଦେଖେଇ ଦେ। ରାଜକେ ଟିକେ। 3 କେଜି ନେଲେ ତ କମ୍ ପଡ଼ବା ଯେନ୍ତା। ହଁ, ମୁଇଁ କାଁ ଲାଗି କହଲି ସେ। ମାଲ୍ ମସଲା ଘିନୁଛୁ, ମଟନ୍ ଘିନିକିରି ଆଇଲୁ ମେନକାରୁ। ଏବେ କୋଲପୁରା ଟିକରାରେ ଘେନା ଘୁନି କରୁଛୁ ଏଟା। ଏଟା କାଣା? ମସଲା ମସଲା ସବୁ ଘେନା ଘୁନି କରିକି ଯିମା ଏଟା। କେନକେ ଯିମା ଅନି, ତମର ଘରକେ? ଜୁରକେ, ଜୁରକେ ଯିମା। ଜୁରକେ ନା ଯିମା, ଅନ୍ଧାରେ। ହଁ, କିଛି ନାଇଁ। ଯୋଉଟା କେତେ ଦୂର, 5 କିଲୋମିଟର। ନାଇଁ, ନାଇଁ। କାଏଁ ହାତୀ ଫାତୀ? ତମର ହେ ଘରଦରାକେ ଯିମା। ହେଟା, ହେଟା ଆର୍ କେତେ ଦୂର ଏଟା? ନାଇଁ, ହେ ଭିତରେ ନାଇଁ। ବାଟେ, ବାଟେ। ବାଟେ। ହଁ, ହଁ। ହିସାବ କର। ଯାଅ ବୋ, ଜଲଦି ଯାଅ, ତମେ କାଁ ଲେଟ୍ ହେଲା? ନଲି ଖ, ଅଡ଼ସା ଖ। 30, ପାନ୍ ବାକ୍ ଚାରଟା। ଦେଲି ଆଗ ଦେ, ଦି ପୁଡ଼ା, ପଛେ ଦେଲି ଦି ପୁଡ଼ା। ନାଇଁ, ତିନ୍ ପୁଡ଼ା, ଆଗ ତିନ୍ ପୁଡ଼ା, 25 ହେଲା। 55। ତ ଫ୍ରେଣ୍ଡସ୍ ମାନେ ଦେଖିଛ, ସାଙ୍ଗ ମାନଙ୍କର ଭେଲି ଭିତରେ ଥିଲା, ନାହାନ୍ତି ପ୍ରକାର ଭୁରକୁଟି ଅଛି। ଘାଏ ନଲି ବୋଲେ ଘାଏ ଅଡ଼ସା। 80। 80। 80, ଆମର କିଣା ସାମାନ, ମାଲ ମସଲା ସାମାନ ଘିନି ସାରିଛୁ। ହିସାବ କିତାବ ଚାଲିଛେ। ଏବେ ପେ କର୍ମା ଆର୍ ଯିମା ଜୋରଖୁଡ଼ି। 140। ଗଛଟା ଆନ ତ ରାଜା ଆଘ। ତତେ ତ ଧୁଇବା ବେ ସେ ଗଛଟା। ଇଟା ଜଲି ବସଲ ଅନର ଜାବିଆ ଜଲ। ଆମେ କହିଲେ ଯେ। ପାଏନ୍ ଟିକେ ଧରିକିରି ଆନିକି ବସେଇ ଦେଇଛୁ। ହଁ। କାଁ କରିବୁ ପାଏନ୍? ନାଇଁ ସିଝୋ। କାଣା ସିଝାବୁ ମାଂସ? ତ ଫ୍ରେଣ୍ଡସ୍ ମାନେ ଦେଖିପାରୁଥିବେ, ଆମେ ବର୍ତ୍ତମାନ ଜୋରଖଣି, କୋଲପା ଟିକରା ଜୋରଖଣିକେ ପଲେଇ ଆଇଛୁ। ପାଖେ କର୍ମା ବୋଲୁଥିଲୁ, କିନ୍ତୁ ଏ ତାକର ମାଙ୍କର ଲାଗି ବୋଲିକିରି ପଲେଇ ଆଇଲୁ। ମୋର୍ ଦେହ ଭଲ୍ ନାଇଁନ ଟିକେ, ଫିର୍ ବି ଏଇଟା ଆସବାର୍କେ ପଡ଼ି, ଯାହା ହେଲେ ବି କମ୍ପ୍ରୋମାଇଜ୍ କରବାର୍ ପଡ଼ବା। ତ ଆମର୍ ପାଲ୍ ପଡ଼ି ଯାଇଛେ, ଆଉ ଚୁଲ୍ହା ବି ଲାଗି ଯାଇଛେ। ଏବେ ମାଂସ ସିଝାବା, ଏବେ ଭଜା ଭୁଜି କରବାର୍ ଆରମ୍ଭ କର୍ମା। ବେଲ୍ ବି ଦେଖିପାରୁଥିବେ, ବେଲ୍ ବୁଡ଼ି ଗଲାନ। ତ ଲାଇଟ୍ର ବ୍ୟବସ୍ଥା ବି କରବାର୍କେ ପଡ଼ବା। ମାଂସ ଧୋଇବାର ପଡ଼ବା କାଏଁ? ଆମର ଜଙ୍ଗଲି ଫଲ୍ କଣ୍ଟେକୁଲି, ଏନ୍ତା ଗୁଟେ ଖାମା। ଭାଙ୍ଗି ଦେଲୁ ଆମେ ଢେଇଟା। ହଁ, ହଁ, ଭାଙ୍ଗି ଆନଲୁ ତ। ଗଛଟା ପୁଡ଼ି ଯିବା। ଅଲଗା ଗଛଟା। ଇଟା ଆମର କେଶବ ଆଉ ସୂର୍ଯ୍ୟ କୁମାର ଅନି ଇଟା କାଠ ଭାଙ୍ଗି ଯାଇଥିଲେ, ଦେଖ। କାଠ ଏଟା ସଂଗ୍ରହ କରିକି ଆନିଛନ୍। ଜୁଇ ଜାଲି ଗଲା ପୁରା। ପାନି, ପାନି ପକ। କାଟ୍ ଦେଇଛେ ବେ ରହ। ଏ ମସ୍ତ, ଦେ। ଏ ରାଜା, ଦେ। ଦେ ବେ। ଏ ଦେଖ, ଏଇଟା ମାଂସ, ଏଇଟା ଆମର ରାଜକୁମାର ମାଂସକେ ପକାବେ। ରଜା ନା ହାନ ହଉଛୁ ବେ। ୟାକୁ କହେଲା ପରେ ଆର୍ ଅଧା କେଜି ଲାଗିଯିତା ତମକୁ ବଏଲା। ତାର ବିକ୍ରି ହେବା ଯିବା ଟିକେ ରହିଯାଇଛି ଯେ। ଏ କାଟ ଦୁରାନ। କାଟ ନା ହେଲେ। ଆଜି ଆମର ରନ୍ଧନିଆ ଅନିରୁଦ୍ଧ, କାଣା କି ରାବଣ, ଅନିରୁଦ୍ଧ ରାବଣ ବର୍ତ୍ତମାନ ରନ୍ଧନିଆ ହିସାବେ ଅଛନ୍। କେଡ଼େ କେଡ଼େ ପିସ୍ କରୁଛେ ଦେଖ ବେ। ପରିଷ୍କାର, ତହସିଲଦାର, ତାପରେ କଥା ଉଯୋଗ ହେବା ଜ୍ଞାନ। ଖା ବେଟା ତୋରଟା। ସମସ୍ତ ତ ଫ୍ରେଣ୍ଡସ୍ ମାନେ, ଆମର୍ ମେଟ୍ରିକ୍ ବ୍ୟାଚ୍ 2005ର ପିଲାମାନେ ଟିକେ ନାଇଁ ବାହାରବାର୍ କେ, ତ ବାଧ୍ୟ ହେଇକିରି ଆମକୁ ରିସ୍ମି ହେଇକିରି ଗୁଟେ ପ୍ରକାର ଏଇଟା ଷ୍ଟେପ୍ ନେବାର୍ କେ ପଡ଼ଲା। ତ ଆମେ ଏଇଟା ଭଜାଟେ କରବାର୍ ଲାଗି ଆମେ କୋଲପାଟିକରା ଜୋରଖଣିକେ ପଲେଇଲୁ, ଯେନ୍ଟା କି ଆମର ପ୍ଲାନ୍ ଥିଲା ଜିରୋ ପଏଣ୍ଟ କିମ୍ବା ଆଉ ଗୋଟେ କାଣା ବାହାରକେ ଟିକେ ଯିବାର ଇଚ୍ଛା ଥିଲା, ଯେନ୍ଟା ଆମେ ପ୍ଲାନ୍ କରୁଥିଲୁ, କିନ୍ତୁ କାଁ କର୍ମା, ବାହାରକେ ଯିବାର ଥିଲା ଆମର୍। ପିଲାମାନେ ଟିକେ ସପୋର୍ଟ ନାଇଁ କରବାର୍ କେ, ନାଇଁ ଆସବାର୍ କେ, ମିଟିଂକେ ବି ନାଇଁ ଆସବାର୍ କେ। ଫୋନ୍ କଲେ ତ ଯାଉଛୁଁ, ଯାଉଛୁଁ, କର୍ମା, କର୍ମା ବୋଲୁଛନ୍, କିନ୍ତୁ ନାଇଁ କରବାର୍ କେ। ସେଟା କେନ୍ କାରଣରୁ ଯେ ଯଦି ସେମାନେ ଯେନ୍ ମାନେ ନାଇଁ ଆଜି ଆମର୍ ଭୁଜିରେ ଆଟେଣ୍ଡ କରି, ତ ସେମାନେ ଯଦି ଭିଡ଼ିଓ ଯଦି ଦେଖବ ବୋଲେ ସିଓର କମେଣ୍ଟ କରିକିରି କହେବ ଯେ କାଏଁଥିର୍ ଲାଗି ସେମାନଙ୍କର ପଛଘୁଞ୍ଚା ଦଉଛନ୍ ଆମର୍ ଭୁଜିରେ, ଆମର୍ ଯେନ୍ ଗେଟ୍ ଟୁଗେଦର ହଉ କି ଆମର୍ ବନ୍ଧୁ ମିଲନ ହଉ, ଆମର୍ ଯେନ୍ ଭି ବେଲେ ଆମର୍ ପ୍ଲାନ୍ ଥିଲା ଦୁରିଆକେ ଯିବାର, କିନ୍ତୁ ଆର୍ ଇଥର ମେନ୍ ପ୍ଲାନ୍ ଥିଲା ଆମେ ସବେ ଗୁଟେ ତାମାନେ ବେସ୍‌ଟା ଠିକ୍ ହୋଇଥିଲେ, ଆମର୍ ବ୍ୟାଚ୍‌ର ଯାହା ପିଲା ଅଛନ୍, ବେସ୍ ଠିକ୍ ହେଇଥିଲେ କାଲ୍ ଆରେ ଥର ଆମେ ସେ ଆମର୍ ଯେନ୍ଟା ଲେଡ଼ିସ୍ ମାନେ ବି ଅଛନ୍, ତାଙ୍କୁ ଡାକିକିରି ଆମେ ମିଟିଂ ଭୁଜି କର୍ମା ବୋଲି ହେନ୍ତା ପ୍ଲାନ୍ କରିଥିଲୁ। ତ ସେଟା ତ ସକ୍ସେସ୍ ହେଇ ନାଇଁ ପାର୍ଲା। ଫିର୍ ବି ଯାହା ହଉ, ଆମେ ଯାହା ବି ଗେଦର ହେଇ ପାର୍ଲୁ, ତ ଆଜି ଗୁଟେ କାଁ ବୋଲେ ତତ୍କାଳ ବେସିସ୍‌ରେ ଗୁଟେ ଭୁଜିଟେ କରିଦେଲୁ, ଯେନୁ କି ଆମର୍ 10 ଲୋକ୍, 11 ଲୋକ୍ ହେଇକିରି ଭୁଜି କରୁଛୁଁ, ଆର୍ ଦୁଇ ତିନି ଲୋକ୍ ଯାଇଛନ୍, ବୁଲି ବୁଲା ଯାଇଛନ୍। ତ ଦେଖୁଛୁ ଯେନ୍ ମାନେ ଆମର୍ ବ୍ୟାଚ୍‌ର ଅଛନ୍। ଯଦି ବାହାରକେ ଯିବାର ଲାଗି ଚେଷ୍ଟା କରବେ ବୋଲେ ମୁଇଁ 5000 ଦେମି। ହଁ, ଏବେ ଅନି ଗୁଟେ ଘୋଷଣା କରୁଛନ୍ କି ଯଦି ଇ ବର୍ଷ କେଁ? ବାବୁ, ବାବୁ, ଅନି, ଅନି, ବହୁତ ଫରକ। ଇ ବର୍ଷ ନାଇଁ, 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 ଇ ବର୍ଷ କେଁ? ହଁ, ଇ ବର୍ଷ। ହଁ, ଅନି ଗୁଟେ ଘୋଷଣା କରୁଛନ୍, ଯଦି ଆମେ ଫେନି ଆର୍ ଯଦି ବାହାରକେ ଯିମା ବୋଲେ ଅନି ଏକଲା 5000 ଟଙ୍କା ଦେବେ। ତାର ବାହାରେ ସବୁ କଲେକ୍ସନ କରି କର୍ମା। ତ ହେନ୍ତା ପ୍ଲାନ୍ ଥିଲା। ଦେଖୁନ୍, ଯେନ୍ ମାନେ ଭିଡ଼ିଓ ମାନେ, ଯେନ୍ ମାନେ ଆମର ବ୍ୟାଚ୍‌ର 2005 ମେଟ୍ରିକ୍ ବ୍ୟାଚ୍ ଚଢ଼େଇପଙ୍ଗ ପଞ୍ଚାୟତ ହାଇସ୍କୁଲର ଯେନ୍ ପିଲାମାନେ ବି ଦେଖୁଛ, ଯଦି ତାଙ୍କୁ ଟିକେ ଲାଗୁଛେ ବୋଲେ ନିହାତି କମେଣ୍ଟ କରିକିରି କହେବ। ତାକର ସଜେସନ୍ ଆମକୁ ନିହାତି ଦରକାର, କାଏଁ ଥିଲେ ଆମେ ତ ସବୁବେଲେ ବାହାରୁଛୁ। ଆମେ ପିଲାମାନେ ମସ୍ତ, ମୁଇଁ, ଗଜେନ୍ଦ୍ର, ଅନି, କେଶବ, ଆମେ ଅଲରେଡ଼ି ସବୁବେଲେ ରେଡ଼ି ହେଇକିରି ଅଛୁ। ଆପଣ ଯେନ୍କେ କହେବେ ଆମେ ଯିବାର୍ ରେଡ଼ି ଅଛୁ, କିନ୍ତୁ ତମର ମାନଙ୍କର ଯଦି ସପୋର୍ଟ ନାଇଁ ମିଲବାର୍ କେ। ମ୍ୟାଟର ପଇସା କଥା ନୁହେଁ ସେ, ମ୍ୟାଟର ଖାଇବାର ପିଇବାର କଥା ନୁହେଁ ସେ, ମ୍ୟାଟର ହଉଛେ ଗୁଟେ ଏକତା ହେଇକିରି ଗୁଟେ ଜାଗାରେ ଭୁଜି କରବାରଟା, ସେଟା ହଉଛେ ମ୍ୟାଟର, ଯେନ୍ଟା କି ଆମେ ନେଇ ହେଇ ପାରବାର୍ କେ, ୟୁନିଟି ହେଇ ନାଇଁ ପାରବାର୍ କେ। ତ ନିହାତି ଭାବେ ଯେନ୍ ମାନେ ଆମର୍ ସାଙ୍ଗମାନେ ଦେଖୁଛନ୍ ଏଇ ଭିଡ଼ିଓ, ନିହାତି କମେଣ୍ଟରେ କହେବେ, ସେମାନେ ଯଦି ଇଚ୍ଛୁକ ଅଛନ୍ ଆମର୍ ଗ୍ରୁପରେ ଆଡ଼୍ ହେବାର୍ ଲାଗି ନମ୍ବର ମାନେ ସେୟାର କରବେ, କିଛି ଅସୁବିଧା ନାଇଁ, ଆମେ ଆଡ଼୍ କରିଦେମୁ। ଆଉ କମ୍ୟୁନିକେସନ୍ ହେଇକିରି ଆମେ ଭୁଜି ଭୁଜା କରି ଯିମା, ଗେଟ୍ ଟୁଗେଦର କର୍ମା। ଯେନ୍ ମାନେ କି ଆମର୍ ତଲି ବ୍ୟାଚ୍‌ର ଯେନ୍ ଆମର୍ ଜୁନିୟର ମାନେ, ସେମାନେ ଗୁଟେ ଯେନ୍ତା କି ସେମାନେ ଗୁଟେ ଭୁଜି କରୁଛନ୍, ଗେଟ୍ ଟୁଗେଦର କରୁଛନ୍, ସେଟା ଦେଖିକିରି ଆମର୍ ପୁରା ପାଣି ହେଇଗଲା ନ ବଲ୍। ଗୁଟେ ପ୍ରକାର ଆମକୁ ବି ଗୁଟେ ଲାଗୁଛେ ଆମେ ବି ହେନ୍ତା କର୍ମା ବୋଲିକିରି, କିନ୍ତୁ କାଁ କରିପାର୍ମା କହୁନ୍? ଆମର୍ ସମସ୍ତଙ୍କର୍ ସହଯୋଗ ନାଇଁ ରହେଲେ, ସମସ୍ତେ ନାଇଁ ହେଲେ କେନ୍ତା ହେବା କହ? ତ ଠିକ୍ ଅଛେ, ତ ଆମେ ଏ ଭୁଜି ଆୟୋଜନ କରୁଛୁଁ। ବର୍ତ୍ତମାନ ଆମର୍ ମାଂସ ଆଉ ମୁଢ଼ି, ବର୍ତ୍ତମାନ ମାଂସ ବସିଛେ, ଦେଖି ପାରୁଥିବେ, ଆମର୍ ରନ୍ଧନିଆ ଅନି। ଏବେ ଗଲୁ ଆଉ ବିନକାରୁ 3 କେଜି ମାଂସ ଆନିଛୁଁ, ଆଉ ଖାନା ପିନା କର୍ମୁ, ଆଉ ଭିଡ଼ିଓ ବି ବନାମୁ, ଫଟୋ ବି ଉଠାମୁ, ଦେଖି ପାରୁଥିବେ। ବିଶ୍ୱାସ ନା କରୁଥିବା ବି। ଦେଖେ। ମେଲଛା, ମେଲଛା ୟାକୋଟା ୟାକୋଟା ବୋଲେ। ଖାପ, ଖାପ ଉଡୁଛେ। ବାକି କାଣା କାଣା ହଉଛେ ଭୁଜିରେ ଆପଣଙ୍କୁ ଦେଖଉଛେ, ତ ଭିଡ଼ିଓରେ ବନିକି ରହିଥାଉନ୍। ବର୍ତ୍ତମାନ ସିଝି କି ନା ସିଝି ଟ୍ରାଏଲ୍ କର୍ମା। କେନ ସିଝିବା, ପୁରା ଘଣ୍ଟେ ଟାଇମ୍ ଦିଅ ଏଟାକେ। ଫିଷ୍ଟ ଏଟା। କାଁ ହେଲା? ସବୁ ଖାଇସି। ବର୍ତ୍ତମାନ ଆମର ମାଂସ 60% ହେଇ ସାରିଲାନ, 40% ହେବାର ବାକି ଅଛେ। ଦେଖିପାରୁଥିବେ। ତାମାନେ ଏଇଟା ଆମର ମିଟ୍ ମସଲା ଦେଖ, ନାହେଲେ କୋନେ କର୍ମା। ମାଲ ମସଲା ବେଶୀ ଲଗା ନାଇଁ ହେଇ। ମିଟ୍ ମସଲା ତ ନାଇଁ। ବହୁତ କମ୍ ମାଲ ମସଲା ଲଗା ହେଇଛେ। ବର୍ତ୍ତମାନ ଥଣ୍ଡାର ଲାଗି ଆମର ସମସ୍ତେ ଚୁଲ୍ହା ତରା ତରା। ମସଲା ମାଗଲ ନାଇଁ, ମାଗି ଆନବ ବଲ। ଦେଖ, ଇଟା ମିକ୍ସଚର ନାଇଁ ନ। ଅନ୍ଧାରିଆ ଦିଶୁଛେ। ବଢ଼େ ନାଇଁ ଜାଲ ମସ୍ତ। ମାଂସ ହେଲା କେଁ? ନାଇଁ ଜାଲ, ନାଇଁ ଜାଲ। ଓନି, ଆର୍ କେତେ ସମୟ ଲାଗବା ମାଂସ? ଆଉ ବେଶୀ ଟାଇମ୍ ନାଇଁ ଲାଗେ, ଆର୍ 5-7 ମିନିଟ୍। ଡୁକ୍ ଡୁକ୍ କରୁଥ, ଡୁକ୍ ଡୁକ୍ କରୁଥ। ପେଲେ ଦେଲା, ମୁଇଁ ତାର ହିସାବ କେ ଠିକ୍ ନୁହଁ। ତା ବାଲ୍ ଲାଗି ପେଲାଲି ବୋ। ଚମକି। ହେବେ, ହେତ୍କି ଲାଗଲା ଦେଖ। ଆର୍ ପାଏନ୍ ନାଇଁ ଲାଗେ, କିଛି ନାଇଁ ଲାଗେ। ମସଲା ଲଗାବ। ଇଟା ଆମର ୱେଟିଂ ରେ ଥିଲୁ, ଇମାଙ୍ଗୁ ମାଙ୍ଗୁ ଖାଇବାର। ଦେଖ, ନିରୋଲ ଆର୍ ସୁରବାବୁ, ଇଟାକୁ ଆମେ ଟାକିଦେଲୁ। ତାପରେ ଆମର ଭଜା ଷ୍ଟାର୍ଟ। କମ୍ପ୍ଲେନ ନାଇଁ କରବ। ଦେଖ, ଆମର ଲାଷ୍ଟ ମୋମେଣ୍ଟ ଭୁଜିର, ଆମର ଭଜାର ଟିକେ ଅଛନ୍ ଯେ। ସୂର୍ଯ୍ୟ କୁମାର, ମସ୍ତ। ଏଟା ଅନି, ଦେଖିବ ଟିକେ ଇଆଡ଼େ ଦେଖ। ଆମେ ମାନେ ସମସ୍ତେ। ଇ ଅନ୍ତରା ଜାଲିକିରି ଠୁରୁ ଜୁରି। ସୁନ୍ଦର। ହଁ, କେନ୍ଦ୍ର, କେନ୍ଦ୍ର, ଅନ୍ତରା କେନ୍ଦ୍ର। ଏ, କାହିଁ ଗଲେ ବେ? ଅବେ କୋଇଲା ଜଁ ବାହାରଲା ନ। ଅବେ ମୁର୍ଦା ଲାନ୍ଦି କେନ୍ଦ୍ର ଆସନ୍, ମେଲା ଖାତା କ୍ଲୋଜ କର। ମୋଟା ଟିକେ କରବ।